ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍‌କେ ପାଏବେ, ଯେନ୍ଟା ଆମର୍ ଡେଲି କାମରେ ଆସ୍‌ବା। ଟିପ୍ସ ନମ୍ବର 1, ଇଟା ଆମର୍ ଡାଲିକେ ନେଇକରି ଅଛେ। ଆମେ କିଚେନ୍ ରୁମ୍‌ରେ ଡାଲି ରଖିଥିସୁଁ, ତ ଆମେ ବେଶୀ ଦିନ୍ ତକ୍ ଆମେ ଡାଲିକେ କେନ୍ତା ୟୁଜ୍ କର୍ମା? ଆମର୍ ଡାଲିରେ ପୋକ ଲାଗିଯାଏସନ୍, ଆମେ ବେଶୀ ଦିନ୍ ତକ୍ ରଖିଥିସୁଁ ବେଲେ, ତ ଆମେ ଗୁଟେ ଉପାୟଟେ କର୍ମା। ଦେଖୁନ୍, ଇଟା ମୁଇଁ ଦୁଇଟା ମିର୍ଚା ନେଇଯାଇଛେଁ ଶୁଖାଟା, ଆଉ ଏ ଶୁଖା ମିର୍ଚାକେ ଆମେ କାଣା କର୍ମା, ସେହି ଡାଲି ଡବା ଭିତରେ ଆମେ ରଖିଦେମା। ଆଉ ଏନ୍ତା ଡାଲି ଡବାରେ ମିର୍ଚା ରଖିଦେଲେ କାଣା ହେସି କି ଆମର୍ ଡାଲିଟା ପୋକ ନି ଲାଗେ। ତ ଆମେ ଏନ୍ତା ଉପାୟଥି ଡାଲିଟା ରଖମା ହେଲେ ଆମର୍ ଡାଲିଟା ବେଶୀ ଦିନ୍ ତକ୍ ରହେବା, ପୋକ୍ ନି ଲାଗେ। ଟିପ୍ସ ନମ୍ବର 2, ଇଟା ଆମର୍ ଭଜାକେ ନେଇକରି ଅଛେ। ଆମେ ଯେତେବେଲେ ଆଲୁ ଭଜା କରୁଁ ୟା ଯେନ୍ସି ଭି ଭଜା କରୁଁ, ଆମେ ବେଶୀ ଲୁଣ ଦେଇ ଦେଇଥିସୁଁ। ତ ଲୁଣଟା ବେଶୀ ହେଇଗଲେ ବି ଆମର୍ ତରକାରୀ ହଉ କି ଭଜା ହଉ, ଟେଷ୍ଟ ନି ଲାଗେ। ତ ଆମେ ଲୁଣଟା ବେଶୀ ହେଇଗଲେ ଆମେ କାଣା କର୍ମା? ଦେଖୁନ୍, ଏନ୍ତା ବେସନ୍ ଟିକେ ନେଇଯିବେ। ଲୁଣଟା ଯେତ୍କି ବେଶୀ ଲାଗିଥିବା, ସେ ହିସାବେ ଆପଣମାନେ ବେସନ୍‌ଟା ନେଇଯିବେ। ଆଉ ଏନ୍ତା ବେସନ୍ ଦେଇଦେବାର୍ ଦ୍ୱାରା କାଣା ହେସି, ଆମର୍ ସେ ଲୁଣ ଲାଗିଥିସିଟା ସେ ବେସନ୍‌ରେ ବି ଲାଗିଯାଏସି ବେଲେ ଆମର୍ ଭଜାର ଲୁଣଟା କମିଯାଏସି, ଠିକ୍ ହିସାବେ ଲୁଣଟା ଲାଗ୍‌ସି। ତ ଆମେ ଏନ୍ତା ଟିକେ ଟିକେ ଆଇଡ଼ିଆ କର୍ମା। ଖାସ୍ ଆମେ ଗୃହିଣୀମାନେ ହେଲେ ଆମର୍ ଘରର କାମ୍ ସବୁ ବହୁତ ବଢ଼ିଆ ହିସାବେ ହେବା। ଟିପ୍ସ ନମ୍ବର 3, ଏଟା ଆମର୍ ଭେଣ୍ଡିକେ ନେଇକରି ଅଛେ। ଆମେ ମାର୍କେଟରୁ ହଉ କି ଆମର୍ ବାଡ଼ିରେ ଜଗେଇଥିମା ହେଲେ ଆମେ ଆଗରୁ ତୁଲି କରି ଆନିଥିସୁଁ କି ମାର୍କେଟରୁ କିଣିକରି ଆଣିଥିସୁଁ ବେଲେ କାଣା ହେସି କି ଆମର୍ ଭେଣ୍ଡିଟା ବେଶୀ ଦିନ୍ ତକ୍ ରହେଲେ ବୁଢ଼ା ହେଇଯାଏସି। ତ ଆମେ ସେଟାକେ କେନ୍ତା ଉପାୟ କର୍ମା ହେଲେ ଆମର୍ ଭେଣ୍ଡିଟା ଭଲ୍ ଥିବା ଆଉ ଜଲ୍‌ଦି ବୁଢ଼ା ନି ହଏ? ତ ଦେଖୁନ୍, ଇଟା ମୁଇଁ ସେର୍‌ସୋ ତେଲ୍ ନେଇଯାଇଛେଁ। ଆଉ ଇ ସେର୍‌ସୋ ତେଲ୍‌କେ ଆମେ କାଣା କର୍ମା, ଗୁଟେ କଟନ୍‌ଟେ ନେଇଯିମା ଆଉ ସେହି କଟନ୍‌ରେ ସେର୍‌ସୋ ତେଲ୍‌କେ ଲଗେଇଦେମା। ଆଉ ଦେଖୁନ୍, ଇଟା ମୁଇଁ କଟନ୍‌ରେ ସେର୍‌ସୋ ତେଲ୍‌କେ ଲଗେଇ ଦଉଛେଁ। ଆଉ ତାର୍ ପରେ ଆମେ ସେହି ଭେଣ୍ଡିରେ ଆମେ ସେର୍‌ସୋ ତେଲ୍‌କେ ଘଷିଦେମା। ଦେଖୁନ୍, ଏନ୍ତା ସବୁ ଭେଣ୍ଡିରେ ଆମେ ସୋର୍‌ସୋ ତେଲ୍‌କେ ଏନ୍ତା ଉପରେ ଉପରେ ଘଷିଦେମା। ଆଉ ଏନ୍ତା ଘଷି କରି ଆମେ ଭେଣ୍ଡିକେ ରଖମା ହେଲେ କାଣା ହେବା, ଆମର୍ ଭେଣ୍ଡିଟା ଜଲ୍‌ଦି ବୁଢ଼ା ନି ହଏ ଆଉ 2-3 ଦିନ୍ ତକ୍ ଭଲ୍‌ସେ ରହିପାରବା। ତ ଦେଖୁନ୍, ଏନ୍ତା ସବୁ ଭେଣ୍ଡିରେ ଲଗେଇଦେବେ। ଦେଖୁନ୍, ଇଟା ମୁଇଁ ସବୁ ଭେଣ୍ଡିରେ ସେର୍‌ସୋ ତେଲ୍‌କେ ଲଗେଇ ଦଉଛେଁ। ଆଉ ତାର୍ ପରେ ଆମେ କାଣା କର୍ମା, ଇଟା ଭେଣ୍ଡିରେ ସେର୍‌ସୋ ତେଲ୍‌ଟା ଲଗେଇ ସାରଲା ପରେ ଆମେ ଗୁଟେ ଜାଗାରେ ଭେଣ୍ଡିକେ ରଖିଦେମା। ଆଉ ଇଟା ଆମେ ଫ୍ରିଜରେ ହଉ କି ହେନ୍ତା ଭି ରଖଲେ ଭି ଭଲ୍ ହେବା। ଆଉ ଫ୍ରିଜରେ ରଖଲେ ତ ଆଉ ଭଲ୍ ଲାଷ୍ଟିଂ କରବା। ଆମର୍ ଏନ୍ତା ଉପାୟଥି ରଖମା ହେଲେ ଆମର୍ ଭେଣ୍ଡିଟା ଜଲ୍‌ଦି ବୁଢ଼ା ନି ହଏ। ଟିପ୍ସ ନମ୍ବର 4, ଇଟା ଗୁଟେ ଷ୍ଟାଣ୍ଡଟେ ନେଇଯାଇଛେଁ। ଆଉ ଯେନ୍ ଷ୍ଟାଣ୍ଡ ଥି କି ଆମେ ଗରମ୍ କଢ଼େଇ ହେଲା କି ଗରମ୍ ଡେକ୍‌ଚି ହେଲା, ଆମେ ଯେନ୍ସି ଭି ଗରମ୍ ଜିନିଷଟା ଏନ୍ତା ଷ୍ଟାଣ୍ଡରେ ଆମେ ରଖସୁଁ। ତ ଇ ଷ୍ଟାଣ୍ଡକେ ଆମେ ଆଜକା ୟୁଜ୍ କର୍ମା। ଦେଖୁନ୍, ଇଟା ମୁଇଁ ଗିଲ୍ଠିର ତାର୍ ନେଇଯାଇଛେଁ, ଏଟାକେ ଏସ୍ ଭଲିଆ କରିଦେଇଛେଁ। ଆପଣମାନେ ଚୁଡ଼ି ଭି ନେଇ ପାରବେ, ଏନ୍ତା ଚୁଡ଼ି ମାନ ଥିସି, ସେହି ଚୁଡ଼ିକେ ଏନ୍ତା ଏସ୍ ଭଲିଆ ବନେଇଦେବେ। ଆଉ ଦେଖୁନ୍, ମୁଇଁ ଏଟା ଷ୍ଟାଣ୍ଡରେ ସବୁ ଏନ୍ତା ଲଗେଇ ଦଉଛେଁ। ଆଉ ଏନ୍ତା ଷ୍ଟାଣ୍ଡ ମାନ ଆମର୍ ପୁର୍ନା ହେଇଯାଇଥିଲେ ବି ଆମେ ୟୁଜ୍ ନି କରୁଁ କି ଷ୍ଟାଣ୍ଡ ମାନକେ ସବୁବେଲେ ବି ୟୁଜ୍ ନି କରୁଁ। ତ ଆମର୍ ଇଟା ସବୁବେଲେ ୟୁଜ୍ ନି କଲେ ବେକାର୍ ଘରେ ପଡ଼ି ରହିଥିସି। ତ ଦେଖୁନ୍, ଆମେ ଏନ୍ତା ହିସାବେ ୟୁଜ୍ କର୍ମା ଗୁଟେ ଷ୍ଟାଣ୍ଡ ହିସାବେ। ଆଉ ଦେଖୁନ୍, ଏଥିକା ମୁଇଁ ବାସନ୍ ମାନ ସବୁ ରଖିଦେଇଛେଁ, ଯେନ୍ଟା କି ଆମର୍ ଛନ୍ନି, ଚଟୁ, ଡୁଆ, ପାତିଆ, ଯେତ୍କି ବି ଆମର୍ କିଚେନ୍ ରୁମ୍ର ଥିସି, ସେଇଟା ସବୁ ରଖିଦେଲି। ଦେଖୁନ୍, କେତେ ସାରା ଆମର୍ କିଚେନ୍ର ସାମାନ୍ ରହିଗଲା, ଯେନ୍ଟା କି ଆମର୍ ସୋଚ୍ ରହିଥିତା ଷ୍ଟାଣ୍ଡଟା। ଦେଖୁନ୍, ଆମର୍ ଷ୍ଟାଣ୍ଡରେ ସବୁ ସାମାନ୍ ରହିଯାଇଛେ। ଏନ୍ତା ଡୁଆ ଚଟୁ ରଖବାର୍ ଷ୍ଟାଣ୍ଡ ଆମର୍ ପାଖେ ନି ଥିଲେ ଆମେ ଏନ୍ତା ଷ୍ଟାଣ୍ଡରେ ଆମେ ଚଟୁ ଡୁଆ ରଖବାର୍ ଷ୍ଟାଣ୍ଡ ବନାମା। ଟିପ୍ସ ନମ୍ବର 5, ଇଟା ଆମର୍ ରାସନ୍ ସାମାନ୍କେ ନେଇକରି ଅଛେ। ଆମେ ଯେତେବେଲେ ରାସନ୍ ସାମାନ୍ କିଣି ଆନ୍ସୁଁ, ଆମର୍ ଡବା ମାନକେ ରଖ୍ସୁଁ ଆଉ ତାର୍ ପରେ ଆମର୍ ଏ ପକେଟ୍ ମାନ ରହିଯାଏସି, ଯେନ୍ଟା କି ଆମେ ବେଶୀ ଆଣିଥିସୁଁ ବେଲେ ସବୁ ତ ଡବା ମାନକେ ନି ରହେ। ତ ଆମେ କାଣା କର୍ମା, ଇଟାକେ ଅର୍ଗାନାଇଜ୍ କରି ରଖମା। ଆଉ ଏନ୍ତା ବାହାରେ ଥିଲେ ମୂଷା ମାନ ଚାବି ଦେସନ୍, ଆଉ ଆମର୍ କିଚେନ୍ ରୁମ୍ରେ ବାହାରେ ରହିଥିଲେ ଭଲ୍ ନି ଦିଶେ, ଅସୁନା ହେଇ ଦିଶସି। ତ ଏନ୍ତା ଡବା ଗୁଟେ ନେଇଯିବେ। ଆପଣଙ୍କର୍ ପାଖେ ତ ଏନ୍ତା ଡବା ମାନ ଥିବା, ସମସ୍ତଙ୍କର୍ ପାଖେ ଥିସି। ତ ଏନ୍ତା ଡବା ମାନକେ ଆମେ ଯେତ୍କି ବି ପକେଟ୍ ରହିଯାଇଥିଲା, ସବୁକେ ଆମେ ରଖିଦେମା। ଆଉ ଏନ୍ତା ହିସାବେ ଆମେ ଡବାରେ ଭରି କରି ରଖମା ହେଲେ ଯେତେବେଲେ ଆମେ ଖୁଜମା, ଇଜିରେ ପାଇପାରମା। ଆମର୍ ସାମାନଟା ସରିଗଲେ ଆମେ କେନେ ରଖିଥିସୁଁ ପକେଟ୍ ମାନେ ଖୁଜସୁଁ, ତ ଏନ୍ତା ହିସାବେ ରଖମା ହେଲେ ଜଲଦି ପାଇପାରମା। ଆଉ ଆମର୍ ପକେଟ୍ ମାନ ସେଫ୍ଟି ହିସାବେ ରହିଯିବା, ଗୁଟେ ଜାଗାରେ ହିଁ ରହିଯିବା। ତ ଆମେ ଟିକେ ଟିକେ ଏନ୍ତା ଆଇଡ଼ିଆ ମାନ କର୍ମା ହେଲେ ଆମର୍ କାମଟା ବି ଜଲଦି ହେଇପାରବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଆଉ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ।